ନମସ୍କାର, ମୁଁ ଶୁଭସ୍ମିତା। ଆମର ଏହି କାର୍ଯ୍ୟକ୍ରମର ଦ୍ୱିତୀୟ ଅଧ୍ୟାୟରେ ଆଜି ଆମ ସହିତ ଅଛନ୍ତି ଜଣେ ଜଣାଶୁଣା ପ୍ରଫେସନାଲ ମଡେଲ, ବଲାଙ୍ଗୀର ଝିଅ ସ୍ୱାଗତିକା କୁଅଁର। ଆଜି ଆମେ ତାଙ୍କୁ ଆମ କାର୍ଯ୍ୟକ୍ରମକୁ ସ୍ୱାଗତ ଜଣାଉଛୁ। ନମସ୍କାର। ତାହେଲେ ଆଜି ଆମେ ତାଙ୍କଠୁ ଜାଣିବା ତାଙ୍କର ଏଇ ମଡେଲ କ୍ୟାରିୟର ବିଷୟରେ କିଛି, ତାଙ୍କ ଲାଇଫ ବିଷୟରେ ଏବଂ ତାଙ୍କ ଫ୍ୟାମିଲି ବିଷୟରେ କିଛି ତାଙ୍କ ସହିତ ଆଲୋଚନା କରିବା। ପ୍ରଥମେ ଆମେ ଆପଣଙ୍କୁ ଆପଣ କାର୍ଯ୍ୟକ୍ରମକୁ ସ୍ୱାଗତ କରୁଛୁ। ଆମେ ଆପଣଙ୍କଠୁ ପ୍ରଥମେ ଜାଣିବାକୁ ଚାହିଁବୁ ଯେ ଆପଣ ଆପଣଙ୍କ ଫ୍ୟାମିଲି ବିଷୟରେ ଏବଂ ଆପଣଙ୍କ ପିଲାଦିନର କିଛି ସ୍ମୃତି ଆମ ସହିତ ସେୟାର କରନ୍ତୁ। ଘରେ ମା, ବାପା ଆଉ ମୋର ଗୋଟେ ଛୋଟ ଭଉଣୀ ଅଛେ। ମୁଇଁ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର କଲେଜ ଛକରେ ପଢୁଥିଲି। ଆଉ ସେ ଟାଇମ୍ରୁ ଏକା ମତେ ଡ୍ରାମା, ଥିଏଟର ଏସବୁରେ ବହୁତ ଇଣ୍ଟରେଷ୍ଟ ଥିଲା। ତ ଫାର୍ଷ୍ଟ ଟାଇମ୍ ମୁଇଁ ସ୍କୁଲରେ ଡ୍ରାମାରେ ପାର୍ଟିସିପେଟ୍ କରିଥିଲି। ଆଉ ଗୋଟେ ଛୋଟେ ରୋଲ୍ ମତେ ଗୋଟେ କନେ ମିଲିଥିଲା। ଲେକିନ୍ ଫିର୍ ଧୀରେ ଧୀରେ ଭାବଲି ଯେତେବେଲେ କଲେଜ ଟାଇମ୍ରେ କି ଏସବୁ ଜିନିଷ ଦେଖିକିନା ମଡେଲିଂ, ଆଉ ଆକ୍ଚୁଆଲି ମୋର୍ ଏମ୍ ହେ କି ମତେ ଆକ୍ଟିଂ କରବାର ଅଛେ। ତ ମୁଇଁ ଫିର୍ ଡିସାଇଡ୍ କଲି କି ମଡେଲିଂ ଲାଇନ୍ଟା ମୋର୍ ଲାଗି ବେଶୀ ସୁଇଟେବଲ୍ ରହେବା ଆକ୍ଟିଂ ଲାଇନ୍କେ ଢୁକବାର୍ ଲାଗି। ତ ଫିର୍ ଷ୍ଟାର୍ଟିଂ କଲି। ତାହେଲେ ଆପଣ ଯୋଉ ମଡେଲ କ୍ୟାରିୟରଟା ଆରମ୍ଭ କଲେ, ସେଟା କେବେଠୁ ଆରମ୍ଭ କଲେ? ଏଟା ମୋର୍ କଲେଜ ଖତମ୍ ହେଲା ତାର୍ ପରେ, ଆଉ ଅଭି ମିନିମମ୍ 2 ବର୍ଷ ହେଇଗଲା। ଆପଣ ମଡେଲ କ୍ୟାରିୟରଟା ଆରମ୍ଭ କଲେ, କାହାକୁ ଦେଖିକି ଆପଣ ଇନ୍ସପାୟାର ହେଇଥିଲେ? ନ୍ୟାସନାଲ ଲେଭେଲରେ କାହାକୁ ଦେଖିକି ଇନ୍ସପାୟାର ହେଇଥିଲେ? ସେମିତି କିଛି ନାଇଁ, ଇନ୍ସପିରେସନ୍ ଏମିତି କିଛି ନାଇଁ ଥାଇ, ଲେକିନ୍ ଆକ୍ଟିଂ କରବାର ଗୋଟେ ମନ୍ ଥିଲା ମୋର୍, ଆଉ ଆକ୍ଟିଂ ଲାଇନ୍ରେ ଯିବାର ମନ୍ ଥିଲା, ସେଥିଲାଗି ମୁଇଁ ଇ ମଡେଲିଂ ଲାଇନ୍ରେ ଢୁକଲି। ଆଉ ଆପଣଙ୍କର ଯେ ମଡେଲ କ୍ୟାରିୟର ଅଛି, ଆଗକୁ ଆପଣ ଏଥିରେ କ'ଣ କରିବାକୁ ଚାହୁଁଛନ୍ତି? ଯୋଉ ଅନ୍ୟ ଝିଅମାନେ ରହିଛନ୍ତି, ସେମାନେ ଯଦି ମଡେଲିଂ ଲାଇନକୁ ଯିବେ, ତାହେଲେ ସେମାନଙ୍କ ପାଇଁ ଆଗକୁ କ'ଣ କ୍ୟାରିୟର ରହିଛି? ଏବେ ଯେହେତୁ ମୁଇଁ ମଡେଲିଂରେ ଗୋଟେ ପ୍ରଫେସନାଲ ମଡେଲ ହେ, ତ ମୁଇଁ ଆଗକେ ଟ୍ରାଏ କରବି ଯେ ମୋର୍ ନିଜର କମ୍ପାନୀ ଖୋଲବି, ଆଉ ତାର ବାଦ ସେ ଜାଗାରୁ ଆକ୍ଟିଂ ଆଉ ମଡେଲିଂ ଦୁହି ଜିନିଷକେ ନେଇକିନା କାମ କରବି। ମୋର୍ ଫ୍ୟୁଚର ପ୍ଲାନିଂ ସେଟା ଅଛେ। ଆଉ ବହୁତ ଝିଅ ଅଛନ୍, ଆଉ ଆମର୍ ଇ ସାଇଡ୍ରେ ଓଡ଼ିଶାରେ ଏନ୍ତା ବି କେତେଟା ଜିନିଷ ଅଛେ ଯେ ଝିଅମାନେ ଇଚ୍ଛା କରସନ୍, ଚାହେସନ୍ କି ଆମେ ସେ ଜାଗାକେ ଯିମୁ ବୋଲି, ଲେକିନ୍ କେତେ ଜଣ ଥିସନ୍ ସେମାନେ ଯାଇ ନାଇଁ ଦନ୍, ପହଞ୍ଚିବାର୍ କେ ନାଇଁ ଦନ୍। କେତେଟା ଜାଗାରେ ଆମକୁ ସ୍କୋପ୍ ବି ମିଲସି, ଆଉ ସେ ଜାଗାରେ ସେମାନେ ଫାଇଦା ବି ଉଠାବାର୍ କେ କୋସିସ୍ କରସନ୍, ଯେନ୍ତା କି ମନି ପ୍ରୋବ୍ଲେମ୍ ବି ହେସି ତାଙ୍କୁ, ୟା ତ ସେମାନଙ୍କର ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ଏତେ ଷ୍ଟ୍ରଙ୍ଗ ନାଇଁ ଥାଏ, ଯେନ୍ତା କି ଗଡ୍ ଫାଦର ନାଇଁ ଥାନ୍, ତ ସେମାନଙ୍କୁ ବହୁତ ପ୍ରୋବ୍ଲେମ୍ ହେସି ସେ ଜାଗାରେ। ଠିକ୍ ଜାଗାକେ ପହଞ୍ଚିବେ ତଭି ସେମାନେ ଠିକ୍ କାମ କରିପାରବେ। ତ ସେ ଜିନିଷର ଲାଗି ମୁଇଁ କାମ କରବାକେ ଚାହେଁସି ଆଗକେ। ଆପଣ ଏବେ ଯୋଉ କହିଲେ, ମାନେ ଜଣଙ୍କ ପଛରେ ଗଡ୍ ଫାଦର ରହିବା ଜରୁରୀ, ତାହେଲେ ଜଣଙ୍କ ପଛରେ ଜଣେ ଗଡ୍ ଫାଦର ରହିବା ଜରୁରୀ କି? ଜଣେକର ପଛରେ ଗଡ୍ ଫାଦର ନି ରହିଲେ ବି ସେ ଆଗକେ ବଢ଼ି ପାରବା, ଲେକିନ୍ ସେ ଗୁଟେ ଠିକ୍ ଜାଗାକେ ପହଞ୍ଚିବାର କଥା। ଆଉ ସମସ୍ତେ ଭାବସନ୍ କି ଗଡ୍ ଫାଦର ଥିଲେ ଯାଇ ସେମାନେ ପହଞ୍ଚି ପାରସନ୍, ଲେକିନ୍ ଗଡ୍ ଫାଦର ଏମିତି କିଛି ଖାସ୍ ରୋଲ୍ ନାଇଁ ଥାଏ ସେ ଜାଗାରେ। ଆଉ ନିଜର ମେହନତ ଉପରେ ରହେଲା, ଆଉ ଯଦି ଜଣେ ନିଜର ମେହନତ କରିକିନା ସେ ଯାଇପାରୁଛେ ଆଉ ତାର ଭିତରେ ସଚ୍ଚାଇ ଅଛେ, କିଛି ଖରାପ ରାସ୍ତା ଅପନେଇକିନା ନାଇଁ ଯିବା, ତ ସେ ଜିନିଷଟା ତାର ଲାଗି ଠିକ୍ ରହେବା। ଆପଣ ଆଜି ଏତେ ଦୂର ଆସିଛନ୍ତି, ଏଥିପାଇଁ ଆପଣଙ୍କୁ କେତେ ପରିଶ୍ରମ କରିବାକୁ ପଡ଼ିଛି? ସତ୍ କଥା କହେବାର୍ କେ ଯିବି ବେଲେ, ମତେ ବହୁତ ସାରା ସାକ୍ରିଫାଇସ୍ କରବାର୍ କେ ପଡ଼ସି, ଆଉ ଏବେ ବି କରୁଛେଁ ଖାଲି। କାହେଲେ କି ଏନ୍ତା କେତେଟା ଜିନିଷ ଆଏସି କି ବହୁତ ଲୋକ୍ ଆଏସନ୍, କାମ ବହୁତ ଅଫର୍ ଆଏସି, ଲେକିନ୍ ଫିର୍ ବି ସେ ଜାଗାରେ ଆମକୁ ମନା କରବାର୍ କେ ପଡ଼ସି, କାହେଲେ କି ଆମକୁ ସତ୍ ରାସ୍ତାରେ ଆଉ ଠିକ୍ ରାସ୍ତାରେ ଯିବାର୍ ଅଛି। ନାଁ କମାବାରଟା ବହୁତ ଭଲ୍ ଜିନିଷ ଆଉ ବହୁତ ଆସାନ ବି ଜିନିଷ, ଲେକିନ୍ ସେ ନାଁ କେ ବଚେଇକିନା ରଖବାରଟା ଆମର୍ ଲାଗି ବହୁତ ଚ୍ୟାଲେଞ୍ଜିଂ କାମ ଏ। ଆପଣଙ୍କ ବର୍ତ୍ତମାନ ପର୍ଯ୍ୟନ୍ତ କ୍ୟାରିୟର ମଧ୍ୟରେ କିଛି ଏମିତି ଘଟଣା ଘଟିଛି କି, ଯାହା ଆପଣ ମାନେ କେବେ ଚାହିଁଲେ ମଧ୍ୟ ଭୁଲି ପାରିବେନି? ମୋର୍ ଯାହା ବି କ୍ୟାରିୟର ଷ୍ଟାର୍ଟ ହେଲା, ତାର୍ ପରେ ବହୁତ ଲୋକ୍ ଆସିଛନ୍ ମୋର୍ ଲାଇଫ୍ କେ କି ଏମିତି କହିଛନ୍ କି ଇଟା କରବାଟା ଠିକ୍ ନୁହେଁସେ, ଇଟା ଖରାପ୍ ଝିଅମାନେ କରସନ୍, ଆଉ ଯାହାର ପ୍ୟାରେଣ୍ଟସର ହାତ୍ ନି ଥାଏ, ଯେନ୍ ମାନେ ମତଲବ ତାଙ୍କର କିଛି ଆପୋଜ୍ ନାଇଁ ଥାଏ, ସେମାନେ ଇ ସବୁ ଜିନିଷ କରସନ୍। ହେନ୍ତା କିଛି ନାଇଁସେ। ମୋର୍ ପ୍ୟାରେଣ୍ଟସ୍ ମତେ ବହୁତ ସପୋର୍ଟ କରସନ୍। ଆଉ ମତେ ଲାଗ୍ସି କି ଯାହାର ନିଜର ସବୁ ଜିନିଷ ଷ୍ଟ୍ରଙ୍ଗ ଥିସି ଆଉ ଯାହାର ପ୍ୟାରେଣ୍ଟସ୍ ଷ୍ଟ୍ରଙ୍ଗ ଥିସନ୍, ସେମାନେ ହିଁ ଇ ଜିନିଷଟା କରିପାରସନ୍। ଆଉ ଏତେ ସମସ୍ତଙ୍କର କଥା ଫେସ୍ କରିକିନା ଆଗକେ ବଢ଼ବାରଟା ବହୁତ ବଡ଼ ଜିନିଷ। ବହୁତ ଲୋକ୍ କହିଛନ୍, ଚାଲିଛେ, ଏବେ ବି କହୁଛନ୍, ଲେକିନ୍ ଫିର୍ ବି ଚଲବା, କିଛି କଥା ନାଇଁ। ହଁ, ତାହେଲେ ଆପଣ ଯୋଉ କହିଲେ, ମାନେ ଏଇଟା ସେମାନେ କରନ୍ତି ଯାହାଙ୍କର ମାନେ କିଛି ମନି ପ୍ରୋବ୍ଲେମ୍ ଥାଏ, ପୁଣି ତାଙ୍କ ପ୍ୟାରେଣ୍ଟସକୁ ଏଇ ଜିନିଷଟା ଦରକାର ଥାଏ, ସେମାନେ ବାଧ୍ୟ ଏଇ ଲାଇନକୁ ଆସିଥାନ୍ତି। ଏହା କେତେ ମାତ୍ରାରେ ସତ ଏବଂ ଆମ ଅଞ୍ଚଳରେ ଯୋଉ ଲୋକଙ୍କ ମନ ଭିତରେ ଗୋଟେ ଭାବନାଟି ରହିଛି, ଏହାକୁ ନେଇ ଆପଣ କଣ କହିବେ? ନାଇଁ, ଏନ୍ତା କିଛି ନୁହେଁସେ। ବହୁତ ବଡ଼ ବଡ଼ ଘରର ଛୁଆମାନେ ଥିସନ୍, ଯେନ୍ମାନେ ଇଣ୍ଟରନ୍ୟାସନାଲ ଖେଲବାର୍‌କେ ଯାଏସନ୍। ଇଣ୍ଟରନ୍ୟାସନାଲରେ ଆମେ ବହୁତ ମନି ୱେଷ୍ଟ କରସୁଁ, ଯେଟା କୁହାଯିବା ମନି ୱେଷ୍ଟ କରବାଟା। କାଏଁ କି ଆମେ ସେ ଜାଗାକେ ଯାଏସୁଁ, ସେ ଜାଗାରେ କମ୍ପିଟିସନରେ ଭାଗ ନେସୁଁ, ଲେକିନ୍ ଆମକୁ କିଛି ପ୍ରଫିଟ୍ ନାଇଁ ଥାଏ। ବସ୍ ଗୁଟେ ଜିନିଷର ଲାଗି ଯାଏସୁଁ, ଆମକୁ କଣ୍ଟାକ୍ଟ ମିଲବା। ସେ ଜାଗାରେ ଆମେ ବହୁତ ସାରା ଲାଖ ଲାଖ ଟଙ୍କା ଇନଭେଷ୍ଟ କରୁସୁଁ, ତ ଗୁଟେ ନର୍ମାଲ ଫ୍ୟାମିଲି ବାଲା ତ ପଠେଇ ନାଇଁ ପାରେ। ତ ଇ ଜିନିଷଟା କହବାଟା ଖରାପ ହେ ଯେ ସେମାନେ ପଇସା କମାବାର୍‌କେ, ସେ ଜାଗାରେ ଆମେ ପଇସା କମାବାର୍‌କେ ନାଇଁ ଯାଉ, ଆମେ ନିଜର ନାଁ କରବାର୍‌କେ ଯାଏସୁଁ। ଆପଣ ବର୍ତ୍ତମାନ ପର୍ଯ୍ୟନ୍ତ କଣ ସବୁ ଟାଇଟଲ ଜିତି ସାରିଛନ୍ତି? ମୁଇଁ ମିସ୍ ଡିଭା, ଆଉ ତାର୍ ପରେ ମିସ୍ ଟିଆରା କୁଇନ୍ ଅଫ୍ ଭାରତ, ଆଉ ତାର୍ ରିସେଣ୍ଟ ଏବେ mister miss global India Asia. ଆପଣ ତିନି ତିନୋଟି ଟାଇଟଲ ଜିତି ସାରିଛନ୍ତି, ନିଶ୍ଚୟ ଭାବରେ ଆମ ଅଞ୍ଚଳ ପାଇଁ ଗୋଟେ ଗୌରବର ବିଷୟ। ତାହେଲେ ଆପଣଙ୍କ ପଛରେ, ଆପଣଙ୍କର ଏ ଯୋଉ ସଫଳତାର ପଛରେ ମୁଖ୍ୟ କରି କାହାର ହାତ ରହିଛି? ମୋର୍ ମା ବାପା ତ ବହୁତ ବହୁତ ସପୋର୍ଟ କରସନ୍, ଆଉ ମୋର୍ ଭଉଣୀ ବି ବହୁତ ସପୋର୍ଟ କରସି। ମୁଇଁ କହେବି ମୋର୍ ଦାଦା ଦିଦି ବି ବହୁତ ସପୋର୍ଟ କରସନ୍। ଯାରଙ୍କର୍ ଘରେ ବୁଢ଼ା ଦାଦା ଦିଦି ଥିସନ୍, ଯେନ୍ ମାନେ ଟିକେ ଏଜ୍ ଥିସି ତାଙ୍କର୍, ସେମାନେ ଇ ଜିନିଷଟା ବୁଝି ନାଇଁ ପାରନ୍, ଲେକିନ୍ ଆମ ଘରେ ସବୁଠାନୁ ବେଶୀ ସପୋର୍ଟ ସେ ଦୁଇ ଜଣ କରସନ୍ ମତେ। ତାହେଲେ ଆମର ଯୋଉ ଦିଲ୍ଲୀ, ମୁମ୍ବାଇ ରହିଛି, ଏଇ ଜାଗାମାନଙ୍କୁ ଅନେକ ସଂଖ୍ୟାରେ ଲୋକମାନେ ମଡେଲିଂ କ୍ୟାରିୟରକୁ ନିଜେ ବାଛିଥାନ୍ତି ଏବଂ ତାଙ୍କର ଫ୍ୟାମିଲି ସପୋର୍ଟ ମଧ୍ୟ ସେମିତି ରହିଥାଏ, ସେମାନେ ଆଗକୁ ଯାଇପାରନ୍ତି। କିନ୍ତୁ ଆମ ଷ୍ଟେଟରେ ଦେଖିବାକୁ ଗଲେ ଏହା ବହୁତ କମ୍, ମାନେ ଝିଅମାନେ ବି ଯଦି ଏ ଲାଇନରେ ଯିବାକୁ ଚାହିଁଥାନ୍ତି, ସେମାନେ ଆଗକୁ ଯାଇପାରନ୍ତି। ତାର ମୁଖ୍ୟ କାରଣଟା କଣ? ମେଣ୍ଟାଲିଟି, ତାଙ୍କର୍ ମେଣ୍ଟାଲିଟି, ବାହାରର୍ ଯେନ୍ ମାନେ ଅଛନ୍, ସେମାନଙ୍କର୍ ମେଣ୍ଟାଲିଟି ବହୁତ ଷ୍ଟ୍ରଙ୍ଗ ଆଉ ସେମାନଙ୍କର୍ ବହୁତ ବଢ଼ିଆ। ଆଉ ଆମର୍ ଇନର୍ ମେଣ୍ଟାଲିଟି ଏଇଟା କି ମଡେଲିଂ କରବାଟା ବହୁତ ଖରାପ ଜିନିଷ। ଆଉ ସେଥିରେ ଛୋଟ କପଡ଼ା ପିନ୍ଧା ହେସି, ତ ସେଥିର୍ଲାଗି ଖରାପ ଜିନିଷ। ଏନ୍ତା କିଛି ନାଇଁ ସେ ଯେ ମଡେଲିଂରେ ଖାଲି ଛୋଟ କପଡ଼ା ପିନ୍ଧା ଯାଏସି। ମଡେଲିଂରେ ବହୁତଟି ଜିନିଷ ଶିଖବାର୍‌କେ ବି ମିଲସି। ସେ ଜିନିଷ ଯଦି ଆମର୍ ଇ ସାଇଡ୍‌ରେ, ଓଡ଼ିଶା ସାଇଡ୍‌ରେ ଯଦି ବୁଝିଯିବେ, ବେଲେ ଆମକୁ ଆଗକେ ବଢ଼ବାର୍‌କେ ଏତେ କଷ୍ଟ କରବାର୍‌କେ ନି ପଡ଼େ। ଯେନ୍ତା କି ଆମେ ସବୁଦିନ କହବାର୍ କି ଆମେ ସବୁଦିନ ଉଠିକିନା, ସକାଲୁ ଉଠିକିନା ୱାର୍କଆଉଟ ନି କରୁ। ଆମର୍ ଓଡ଼ିଶାରେ ଏଇଟା ଅଛେ କି ଆମେ ବହୁତ ଟିକେ ଲେଟ୍‌ରେ ଉଠମା, ଆଉ ବସ୍ ମମି ବାବା ମାନେ ଘରର୍ କାମ କରସନ୍, ଆଉ ଛୁଆମାନେ ପଢ଼ାପଢ଼ି କରସନ୍, ଲେକିନ୍ ତାଙ୍କର୍ ଲାଇଫଷ୍ଟାଇଲ୍ ଟିକେ ଟାଇମ୍ ଟେବୁଲ୍ ହିସାବରେ ନି ଚାଲିପାରେ। ଯେନ୍ଟା କି ଆମର୍ ଯେନ୍ କେରିୟର ଅଛେ ଆଉ ଆମର୍ ଯେନ୍ ପ୍ରଫେସନ୍ ଅଛେ ନା, ସେଥିରେ ଆମେ ଆମର୍ ସବୁ ଜିନିଷ୍‌କେ ମେଣ୍ଟେନ୍ କରିକିନା ଚଲସୁଁ। ତ ସମସ୍ତଙ୍କ ଲାଇଫ୍ ସେଇ ଟାଇପ୍ ହିଁ ରହିବାର୍ କଥା। ଆଉ ଗୋଟେ ପ୍ରଶ୍ନ ଯେ, ଯଦି ଜଣେ ଫ୍ୟାସନ୍ ଡିଜାଇନିଂ ଲାଇନରେ, ଫ୍ୟାସନ୍ ଟେକ୍ନିକ୍ ଉପରେ ୟା ଫିର୍ ମଡେଲ ଲାଇନରେ ଯଦି ନିଜର କ୍ୟାରିୟର ଗଢ଼ିବାକୁ ଚାହିଁବ, ତାହେଲେ ଏ ଲାଇନ ତାର ଅନ୍ୟ କୌଣସି ଲାଇନ ଅଛି କି ଏଥିପାଇଁ? ହଁ, ବହୁତ ପ୍ରକାର ଅଛି। ଯେନ୍ତା କି ଆମେ ଗୁଟେ ମଡେଲ ହେଲା ପରେ ସେ ଖାଲି ଆକ୍ଟିଂ କରବା ୟା ବସ୍ ଇଣ୍ଡଷ୍ଟ୍ରି ଭିତରେ ହିଁ କାମ କରବା, ହେନ୍ତି କିଛି ନୁହେଁ। ସେ ବାହାରର କିଛି ବି କରିପାରେ। ଯେନ୍ତା କି ଆଜି ତକ୍ ବହୁତ ସାରା ଏନ୍ତି ଷ୍ଟାର ମାନେ ଅଛନ୍, ଯେମାନେ ବାହାରର ବି କିଛି କାମ କରସନ୍, ତାଙ୍କର ବି ପର୍ସନାଲ ଲାଇଫ୍ ଥିସି ଆଉ ପ୍ରଫେସନାଲ ଲାଇଫ୍‌କେ ଅଲଗା ଅଲଗା ରଖିକିନା ସେମାନେ ବହୁତ ସାରା କାମ କରସନ୍, ସୋସିଆଲ ୱାର୍କର, ପଲିଟିସିଆନ ୟା ତ କିଛି ଗଭର୍ନମେଣ୍ଟ ଜବ୍ ବି କରସନ୍ ସେମାନେ। ତାହେଲେ ଆପଣ ଯେହେତୁ ଜଣେ ପ୍ରଫେସନାଲ ମଡେଲ, ଆପଣଙ୍କୁ ମଧ୍ୟ ମେଣ୍ଟେନ୍ କରିବାକୁ ପଡୁଥିବ, କିପରି ଭାବରେ ନିଜକୁ ଆପଣ ମେଣ୍ଟେନ୍ କରନ୍ତି? ହେନ୍ତା କିଛି ମୁଇଁ ମେଣ୍ଟେନ୍ ନି କରେ, ଲେକିନ୍ କରବାର୍ କଥା। ମୁଇଁ ପର୍ସନାଲି କିଛି କରେ ନାଇଁ। ଖାଲି ଖାନା ପିନାରେ ଟିକେ କଣ୍ଟ୍ରୋଲ ହେସି ମୋର୍, ଆଉ ଫିଗର ଉପରେ ଟିକେ ଜ୍ୟାଦା ଧ୍ୟାନ ଦେସି। ତ ବସ୍ ହେତେ, ଆଉ ସ୍କିନ୍ ଟିକେ ଦେଖବାର୍ ଜିନିଷ ହେ, ସ୍କିନ୍ ଉପରେ ବି ଟିକେ ଧ୍ୟାନ ଦେବା। ଖାନା ପିନା ମାନେ ଡାଏଟ୍ କଣ୍ଟ୍ରୋଲ? ହଁ, ଖାନା ପିନା। କଣ ଡିଶ୍ କଣ ଭଲ ଲାଗେ ଖାଇବାକୁ? ମତେ ଜ୍ୟାଦାତର ସି ଫୁଡ୍ ଭଲ ଲାଗେ, ଲେକିନ୍ ସେଥିରେ ବହୁତ ଜ୍ୟାଦା ଫ୍ୟାଟ୍ ଥାଏ, ତ ଟିକେ କଣ୍ଟ୍ରୋଲରେ ଚାଲେ ସେ ସବୁ। ଖାଇବାକୁ ଚାହିଁଲେ ମଧ୍ୟ ଖାଇପାରିନଥିବେ। ଇଚ୍ଛା ଥିଲେ ମଧ୍ୟ। ହଁ। ଆମ ଅଞ୍ଚଳରେ ବର୍ତ୍ତମାନ ଯୋଉ ନ୍ୟୁ ଟ୍ୟାଲେଣ୍ଟ ଆସୁଛନ୍ତି, ସେମାନଙ୍କ ପାଇଁ ଆଉ କଣ ସବୁ ହେବାର କଥା, ଯେମିତି କି ସେମାନେ ଆଗକୁ ଯାଇପାରିବେ? ଯେନ୍ତା କି ସ୍ପନ୍ସରସିପ୍, ଆମର ଏଇ ଜାଗାରେ ଇଣ୍ଡଷ୍ଟ୍ରି ନାଇଁ ନା, ଲେକିନ୍ ଫିର୍ ଭି କିଛିଟା ବହୁତ ଅଛନ୍, ବହୁତ ବଡ଼ ବଡ଼ ଲୋକ ଅଛନ୍, ଯେନ୍ ମାନେ ସ୍ପନ୍ସରସିପ୍ କରୁନ୍ ଆଉ ତାଙ୍କୁ ଆଗକେ ବଢ଼ଉନ୍। ଆଉ ମୁଇଁ ଚାହେମି, ମୁଇଁ ଆଗକେ ଯାଇକିନା ମୋର୍ ଫ୍ୟୁଚର୍ ପ୍ଲାନିଂ ତ ହେଇ ଜିନିଷ ଏକା ଅଛେ କି ଛୁଆମାନଙ୍କୁ ଆଗକେ ବଢ଼ାବାର ଅଛେ। ମୁଇଁ ନିଜର କମ୍ପାନୀ ଖୋଲବି, ନିଜେ ସ୍ପନ୍ସରସିପ୍ କରବି। ଇ ଜିନିଷଟା କଲେ ଛୁଆମାନଙ୍କୁ ବୋଧେ ବହୁତ ପ୍ରଫିଟ୍ ହେବା, ଆଉ ତାଙ୍କୁ ଏତେ ଇନଭେଷ୍ଟ କରବାର୍ କେ ନାଇଁ ପଡ଼େ। ଆଉ କଣ୍ଟାକ୍ଟ ରହିବାର ଜରୁରୀ ଏ, ତ କଣ୍ଟାକ୍ଟ ସମସ୍ତେ ବନଉନ୍ ଆଉ ନିଜର ଜାଗାରେ ହିଁ ରହିକିନା କିଛି କରବାର୍ କେ ଚେଷ୍ଟା କରୁନ୍। ତାହେଲେ ନିଜର ଜାଗାରେ ରହିକିନା ସେମାନେ କିଛିଟା କାମ କରବେ, ତ ତାପରେ ଯାଇକିନା ଆମର୍ ଜାଗାକେ ଆମେ ଆଗକେ ବଢ଼େଇ ପାରମା। ନାଇଁ ତ ଏନ୍ତା ବହୁତ ଲୋକ ଅଛନ୍ ଯେ ଇ ଜାଗାରେ ରହିକିନା ବି ଭାବୁଛନ୍ କି ଆମେ ବାହାରକେ ଯାଇକିନା କାମ କରମୁ ବେଲେ ଆମର୍ ନାଁ ବଢ଼ବା। ଆଉ ସେମାନେ ଚିନ୍ତା ନାଇଁ କରିପାରବାର୍ ଯେ ଆମେ ଇ ଜାଗାକେ ବଢ଼ାମୁ ବେଲେ ଆମେ ବି ଆଗକେ ବଢ଼ମୁ ବୋଲି। ନିଶ୍ଚୟ ଭାବରେ ବହୁତ ସୁନ୍ଦର କଥା। ଇଣ୍ଟରନ୍ୟାସନାଲ ୟା ଫିର୍ ଆମ ନ୍ୟାସନାଲ ଲେଭେଲରେ ଏମିତି କୌଣସି ମଡେଲ ଅଛନ୍ତି, ଯାହାକୁ ଦେଖି ଆପଣ ଇନ୍ସପାୟାର ହୁଅନ୍ତି? ହଁ, ରୀନା କୁଜୁର, ତାଙ୍କୁ ଇଣ୍ଡିଆନ ରିହାନା କୁହାଯାଏସି। ସେ ରିହାନା ଟାଇପ୍ ଦେଖାଯାଏସନ୍, ତ ତାଙ୍କୁ ଇଣ୍ଡିଆନ ରିହାନା କୁହାଯାଏସି। ଆଉ ସେ ଇଣ୍ଟରନ୍ୟାସନାଲ ମଡେଲ, ସେ ABBର ଗୋଟେ ମଡେଲ। ସେ ଆମର ଗୋଟେ ଆଦିବାସୀ ଝିଅ, ଆଉ ସେ ତାଙ୍କର କଲର୍ ବି ବହୁତ ଡାର୍କ ଅଛି, ଆଉ ଟିକେ ଗାଉଁଲିଆ ଟାଇପ୍‌ର ଝିଅ। ଲେକିନ୍ ସେ ଆଜି ଯାଇକିନା ABBର ଗୋଟେ ଇଣ୍ଟରନ୍ୟାସନାଲ ମଡେଲ। ତ ତାଙ୍କୁ ଦେଖିକିନା ମତେ ଲାଗ୍ସି କି ମତେ ବି ତାଙ୍କର ବାଗି ବନବାର ଅଛି। ଆପଣ କଲର ବିଷୟରେ କହିଲେ, ୟା ବିଷୟରେ ପଚାରିବାକୁ ଚାହିଁବି। ଅନେକ ଲୋକ ଭାବନ୍ତି ଯେ ସେମାନେ ଗୋଟେ ମଡେଲ ହେବାକୁ ହେଲେ ସୁନ୍ଦର ହେବା ନିହାତି ଜରୁରୀ। ଏହା ସତ ନା କଣ? ଗୋଟେ ମଡେଲ ହେବାକୁ ଗଲେ କିଛି ଦରକାର ନାଇଁ ନ କି ସେ ବହୁତ ଫେୟାର ଥିବା ଜରୁରୀ, ବହୁତ ସୁନ୍ଦର ଥିବା ଜରୁରୀ। ଏତେ ଜିନିଷ ନିଜକେ ମେଣ୍ଟେନ୍ କରବାର ମାନେ ଏଇଟା ନାଇଁ ଯେ ତୁମେ କିଛି ଲଗେଇକିନା ଗୋରା ହେଇଯିବ। ବସ୍ ନିଜ ସ୍କିନ୍‌ର ଟିକେ ଖ୍ୟାଲ ରଖବାର ଥିସି, ଯେମିତି କି ସ୍କିନ୍ ସଫା ରହେବା। ସୁନ୍ଦରତାର ମତଲବ ଏଇଟା ଯେ ନ୍ୟାଚୁରାଲ ଜିନିଷ। ମେକଅପ୍‌ରେ ସମସ୍ତେ ବହୁତ ବଢ଼ିଆ ଦେଖାଯାଏସନ୍, ଲେକିନ୍ ନ୍ୟାଚୁରାଲି ସେମାନେ କ୍ଲିନ୍ ରହେବାର କଥା। ଆଉ କଲର୍ ଉପରେ କହେବି ବେଲେ କଲର୍ ଏତେ ଇମ୍ପୋର୍ଟାଣ୍ଟ ନାଇଁ ସେ, ବିଲକୁଲ ବି ନାଇଁ ସେ ଇମ୍ପୋର୍ଟାଣ୍ଟ। ଆମର୍ ଇଣ୍ଡଷ୍ଟ୍ରିରେ, ବଲିଉଡ ଇଣ୍ଡଷ୍ଟ୍ରିରେ ଏନ୍ତି ବି ବହୁତ ସାରା ମଡେଲ ଅଛନ୍ ଯେନ୍ ମାନେ ବହୁତ ଡାର୍କ, ଆଉ ସେମାନଙ୍କୁ ଜାଦାତର ପ୍ରାୟୋରିଟି ଦିଆଯାଏସି। ହ୍ୱାଇଟ୍ ସ୍କିନ୍ ନୁ ବ୍ଲାକ୍ ସ୍କିନ୍ ବହୁତ ଡିମାଣ୍ଡ ସେ ଜାଗାରେ। ତ ମୁଇଁ ତ କହେବି ହ୍ୱାଇଟ୍ ସ୍କିନ୍ କିଛି ନାଇଁ ସେ ବ୍ଲାକ୍ ସ୍କିନ୍‌ର ଜାଗାରେ। ଆଚ୍ଛା, ଆପଣଙ୍କର ହବି କଣ? ଆପଣଙ୍କୁ କଣ କରିବାକୁ ଭଲ ଲାଗେ? ମୋର୍ ହବି ଆକ୍ଟିଂ, ଆଉ ସେଟା ମୋର୍ ପ୍ରଫେସନ୍ ବନି ଯାଇଛେ ଏବେ। ଆଉ ପଢ଼ାପୁଢ଼ି ହେତେ ଭଲ୍ ନାଇଁ ଲାଗେ ମତେ, ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଚାଲିଛେ ପଢ଼ାପୁଢ଼ି ଯେତେ ଦୂର ଯିବା, ଲେକିନ୍ ଦେଖୁଁ କାଣା ହଉଛେ। ଆପଣଙ୍କର ହବିଟା ଯେହେତୁ ଆକ୍ଟିଂ, ଆମକୁ ଗୋଟେ ଛୋଟ ଆକ୍ଟିଂ କରିକି ଦେଖାନ୍ତୁ। पता है, बचपन से मुझे ना ना सुनना बिल्कुल पसंद नहीं है। एक बार हमारे स्कूल में ड्रामा चल रहा था और टीचर ने मुझे पेड़ बना दिया। पेड़ क्यों बनना है? बस हरा भरा बन के खड़े रहो। ये थोड़ी ना एक्टिंग होती है। मेरे में कितनी टैलेंट है, मैं क्यों बनूं पेड़? फिर मैंने जाकर मम्मी से भी कहा कि मम्मी, मुझे टीचर ने पेड़ बना दिया, नहीं बनना मुझे पेड़। उन्होंने कहा, कोई बात नहीं बेटा। दूसरे दिन मैंने टीचर से जाकर फिर से कहा कि टीचर, मुझे पेड़ नहीं बनना। उन्होंने मना कर दिया। ऊपर से मेरे को गुस्सा दिखाने लगे, जबकि मुझे ना सुनना बिल्कुल भी पसंद नहीं है। मार दिया उसको। और तुझे क्या लगता है, आज तू मेरे को मना कर रहा है, मैं तुझे छोड़ दूंगी? ବହୁତ ସୁନ୍ଦର ଆକ୍ଟିଂ ଥିଲା। ଆପଣ ଯୋଉ କହିଲେ ରୀନା କୁଜୁର ମଡେଲଙ୍କ ବିଷୟରେ କହିଲେ, ସେ ଛତିଶଗଡ଼ର ଏବଂ ସେ ଯେତେବେଳେ ଏ ଲାଇନକୁ ଆସିଥିଲେ, ମଡେଲିଂ ଲାଇନରେ ତାଙ୍କ କ୍ୟାରିୟର ଯେତେବେଳେ ସେ ଆରମ୍ଭ କରିଥିଲେ, ତାଙ୍କୁ ଅନେକ ପ୍ରୋବ୍ଲେମ ଫେସ୍ କରିବାକୁ ପଡ଼ିଥିଲା। ଆପଣଙ୍କୁ ମଧ୍ୟ ସେମିତି କିଛି ପ୍ରୋବ୍ଲେମ ଫେସ୍ କରିବାକୁ ପଡ଼ିଛି କି? ଆମର ସୋସାଇଟି ଗୋଟେ ଏନ୍ତା ଜିନିଷ ଯେ ସେମାନେ ଏଇ ଜିନିଷକେ ଆକ୍ସେପ୍ଟ ନାଇଁ କରନ୍। ଆଉ ତାଙ୍କୁ ବହୁତ ପ୍ରୋବ୍ଲେମ୍ ଫେସ୍ କରବାର୍‌କେ ପଡ଼ିଥିଲା, ବହୁତ ଲୋକଙ୍କ ଠାନୁ ଶୁନବାର୍‌କେ ପଡ଼ିଥିଲା କି ଇ ଲାଇନ୍‌ଟା ବହୁତ ଖରାପ ଏ। ତ ସେ ସେମ୍ ଜିନିଷ୍ ମୋର୍ ସାଙ୍ଗେ ବି ହେସି, ଆଉ ଆଗ୍‌କେ ବି ହେବା ମୋର୍ ସାଙ୍ଗେ, ମୁଇଁ କଥା ଜାନିଛେଁ। ଲେକିନ୍ ସେ ଯେନ୍ତା ଇଗ୍ନୋର କରିକିନା ଆଗ୍‌କେ ବଢ଼ିଛନ୍, ମୁଇଁ ବି ଚାହେଁବି, ମୁଇଁ ବି ଇଗ୍ନୋର କରିକିନା ହିଁ ସେ ଜିନିଷକେ ଆଗ୍‌କେ ବଢ଼ିବି। ଆଉ ଗୋଟେ ପ୍ରଶ୍ନ ରହିଲା ଯେ ବର୍ତ୍ତମାନ ଆମ ସମାଜରେ ବଳାତ୍କାର ପରି ଅପରାଧ ବଢ଼ିବାକୁ ଲାଗିଛି ଏବଂ ଏଇଥିପାଇଁ ଅନେକ ଲୋକ ଏମିତି ଅଛନ୍ତି, ଝିଅମାନଙ୍କ ତରଫ ତାଙ୍କର ପିନ୍ଧିବା ଉପରେ ସେମାନଙ୍କୁ ଦାୟୀ କରନ୍ତି। ମାନେ ତାଙ୍କର କପଡ଼ା, ସେମାନେ ଯଦି ଛୋଟ କପଡ଼ା ପିନ୍ଧି ବାହାରକୁ ଯାଉଛନ୍ତି, ତାହେଲେ ସେମାନଙ୍କ ସାଥିରେ ସେମିତି ହେଉଛି। ଏଇ ଯୋଉ ତାଙ୍କର ମେଣ୍ଟାଲିଟି ରହିଛି, ଆପଣ ଏହାକୁ ନେଇ କଣ କହିବେ? ଛୋଟ କପଡ଼ା ପିନ୍ଧଲେ ହିଁ ରେପ୍ ହେସି, ଏନ୍ତା ତ କିଛି ନୁହେଁ ସେ। ଆଉ ଛୋଟ ଛୁଆର ବି ରେପ୍ ହଉଛେ ଆଜିକାଲି, ଆଉ ଗୁଟେ ବୁଢ଼ୀର ବି ରେପ୍ ହଉଛେ। ତ ଇଟା ନାଇଁ କୁହାଯାଏ ଯେ ସେ ଛୋଟ କପଡ଼ା ପିନ୍ଧିଥିଲା ବୋଲି ତାର୍ ରେପ୍ ହେଲା। ଛୋଟ କପଡ଼ା ଆମେ ଏଥିଲାଗି ପିନ୍ଧୁଛୁଁ, ଆମେ ନିଜର ସେଫ୍ଟି ନିଜେ କରିପାରସୁଁ। ହେ ଜିନିଷ ତାଙ୍କର୍ ମେଣ୍ଟାଲିଟି ଉପରେ ରହେସି, ତାଙ୍କର୍ ଦେଖବାର୍ ନଜରିଆ ଉପରେ ରହାଯାଏସି। ଆଉ ମୁଇଁ ପ୍ୟାରେଣ୍ଟସ୍ ମାନକୁ, ଆମର୍ ଯେନ୍ ବଡ଼ମାନେ ଅଛନ୍, ତାଙ୍କୁ କହେବାର୍‌କେ ଚାହେଁବି ଯେ ନିଜର୍ ଛୁଆକେ, ନିଜର୍ ଛୁଆର ବାରେରେ ଭାବୁନ୍, ନିଜର୍ ଛୁଆକେ ସପୋର୍ଟ କରୁନ୍। ଆଉ ଯେତେ ବି ରେଷ୍ଟ୍ରିକ୍ସନ୍ ଥିସି ଆମର୍ ଘର୍ ମାନକୁ କି ଇଟା ନାଇଁ କର, ସେଟା ନାଇଁ କର, ପୁଅ ପିଲା ହିଁ ଘରୁ ବାହାରକେ ଯିବା, ଝିଅ ପିଲା ଘରୁ ବାହାରକେ ରାତି ହେଲେ ଯାଇ ନାଇଁ ପାରେ। ଇ ଜିନିଷ ଯଦି ହେବା କି ଝିଅମାନେ ହିଁ ରାତିରେ ବାହାରକେ ବେଶୀ ବୁଲବାର୍‌କେ ଯିବେ, ବହୁତ ସାରା ଝିଅମାନେ ହିଁ ସବୁ ଜାଗାରେ କାମ କରବେ, ଆଉ ଝିଅମାନେ ହିଁ ସବୁଆଡ଼େ ଥିବେ ବେଲେ ରେପ୍ କେନ୍ ଆଡ଼ୁ ହେବା? ଆଉ ପୁଅ ପିଲାମାନେ ଦେଖସନ୍ ଆଉ ଚୁପ୍ ବି ପଡ଼ିଯାଉସନ୍ ସେ ଜିନିଷକେ, ତାଙ୍କର୍ ସାଙ୍ଗମାନେ କହିକିନା। ଆଉ ଯଦି ଝିଅ ପିଲାମାନେ ସେ ଜାଗାରେ ଥିବେ ବେଲେ ତ ରେପ୍ କାହାର ହେବା? ଇ ଜିନିଷଟା ଟିକେ ଦିମାଗରେ ରଖିକିନା ଚଲବାର୍ କଥା, ତାପରେ ସୋସାଇଟି ଚେଞ୍ଜ ହେବା। ଆପଣ ଆଉ କୋଉ କୋଉ ଟାଇଟଲ ଜିତିଛନ୍ତି ଏବଂ ଯୋଉ ଆକ୍ଟିଂ ଲାଇନରେ ଆପଣ କଣ ସବୁ କରିଛନ୍ତି? ଅଭି ଆକ୍ଟିଂ ଓଡ଼ିଶାରେ ମୁଇଁ ଷ୍ଟାର୍ଟିଂ କରିଛେଁ, କାଏଁ କି ମତେ ମୋର୍ ଓଡ଼ିଶାରେ ଆଗେ ନାଁ ବନାବାର ଅଛେ। ଜବ୍ ତକ୍ ମୋର୍ ପ୍ରୋଜେକ୍ଟ ଷ୍ଟାର୍ଟ ହେବା, ବଲିଉଡ ମୁଭି ଗୁଟେ ମିଲଛେ ଅରବାଜ ଖାନର, ସେତାର୍ ଆଗରୁ ମୁଇଁ ବହୁତ ସାରା ପ୍ରୋଜେକ୍ଟ ଓଡ଼ିଶାରେ କରବାର୍‌କେ ଚାହୁଁଛେଁ, ଆଉ ଓଡ଼ିଶାରେ କିଛି ନାଁ କରବାର୍‌କେ ଚାହୁଁଛେଁ। ସେ ଭିତରୁ କିଛି ଗୋଟେ ଦିଟା କହିପାରିବେ? ଏବେ ରିସେଣ୍ଟ ଭାବର ତିହାର ଆସିଛେ, ଆସିଯାଇଛେ ସେଟା। ଆଉ ଏବେ ଯେନ୍ ନୂଆ ଗୋଟେ ମ୍ୟୁଜିକ୍ ଆଲବମ୍ ଆସୁଛେ, ସେଟା ଅବୁଝା ହେଇଯାଉଛେ ମନ୍। ଆଉ ସେ ଗୀତଟା ବହୁତ ବହୁତ ସୁନ୍ଦର ହେଇଛେ, ଗୋଟେ ସ୍ୟାଡ୍ ସଙ୍ଗ୍ ଏ। ଆଉ ସେଥିରେ ବହୁତ ବଢ଼ିଆ କାମ ବି ହେଇଛେ। ତ ଆଶା କରମି ଭାବର ତିହାରକେ ଯେନ୍ତା ସମସ୍ତେ ବହୁତ ସାରା ଭଲ ପାଇବା ଦେଇଥିଲେ, ଇ ଭିଡିଓକେ ବି ସମସ୍ତେ ବହୁତ ସାରା ଭଲ ପାଇବା ଦଉନ୍, କାରଣ ଏଥିରେ ବହୁତ ମେହନତ କରିଛେ। ଆଉ ମତେ ଗୀତଟା ଖାସ କରି ବହୁତ ଭଲ ଲାଗୁଛେ, ଆଉ ସମସ୍ତଙ୍କୁ ବି ଭଲ ଲାଗ୍ବା। ଭାବର ତିହାର ଯୋଉ ଆପଣଙ୍କର ହେଇଥିଲା, ସେଇଟା ମାନେ ଷ୍ଟୋରିଟା କଣ, କାହାକୁ ନେଇ ଷ୍ଟୋରି ହେଇଥିଲା? ଭାବର ତିହାର ସେଟା ନୂଆଖାଇ ପରମ୍ପରାକେ ନେଇକିନା ହେଇଥିଲା। ଆଉ ଆଗରୁ ଯେନ୍ତି ତାଙ୍କର ଥିଲା ସବୁ କି ନୂଆ ଆମ ସୋସାଇଟିକୁ ମେସେଜଟା କଣ ରହିଥିଲା? ସେଥିରେ ସୋସାଇଟିକେ ମେସେଜ ଏଇଟା ରହିଥିଲା ଯେ ଆମେ ଆମର୍ ପରମ୍ପରାକେ, ଆମର୍ ରୀତି ରିବାଜକେ ନାଇଁ ଭୁଲୁ। ହେଲେ କି ଏବେ ସମସ୍ତେ ଘରେ ଥାଇକିନା ଖାଇ ଦଉଛନ୍, ନୂଆ ଖାଇବାଟା ଘରେ ଥାଇକିନା ଖାଇ ଦଉଛନ୍। ଲେକିନ୍ ଆମେ ଗାଁକେ ଯାଉଁ, ଗାଁରେ ବହୁତ ମଜା ଲାଗ୍ସି। ଆମ ଅଞ୍ଚଳରେ ଯୋଉ ଝିଅମାନେ ଅଛନ୍ତି, ଯୋଉମାନେ ମଡେଲିଂ ଲାଇନ ଉପରେ ଯିବାକୁ ଚାହୁଁଛନ୍ତି, ନିଜ କ୍ୟାରିୟର ତିଆରି କରିବାକୁ ଚାହୁଁଛନ୍ତି, ସେମାନଙ୍କ ପାଇଁ ଏବଂ ତାଙ୍କର ପ୍ୟାରେଣ୍ଟସଙ୍କ ପାଇଁ ଆପଣ କଣ କହିବାକୁ ଚାହିଁବେ? କଣ ମେସେଜ ଦେବାକୁ ଚାହିଁବେ? ସପୋର୍ଟ କରୁନ୍ ତାଙ୍କୁ। ଫାର୍ଷ୍ଟ କଥା, ସପୋର୍ଟ ବହୁତ ଜରୁରୀ ଥିସି ପ୍ୟାରେଣ୍ଟସର, ଆଉ ତାଙ୍କୁ ଟିକେ ଫ୍ରିଡମ୍ ଦଉନ୍। ଏବେ ଏନ୍ତା ହଉଛେ କି ଝିଅମାନଙ୍କୁ କିଛି ମନା କରିଦେଲେ ସେମାନେ, ବହୁତ ସାରା ଏନ୍ତା ବି ଏକ୍ସାମ୍ପଲ୍ ଅଛେ, ସେମାନେ ଘରୁ ଭାଗିକିନା ବି ସେ ତାଙ୍କର ମତଲବ ଡ୍ରିମ୍‌କେ ପୂରା କରବାର୍ ସେମାନେ ଘରୁ ଭାଗି ଯାଉଛନ୍। ଆଉ ସେମାନେ ବହୁତ ସାରା ପ୍ରୋବ୍ଲେମ୍ ଫେସ୍ କରିପାରସନ୍। ସେ ଜାଗାରେ ସେମାନେ ବହୁତ ସାରା କରସନ୍। ଆଉ କିଏ ତ ବୁଝବାର୍ ଥନ୍ ନି ଏନ୍ତେ କି ସେମାନେ କେନ୍ତା ରହୁଛନ୍, ଖାଉଛନ୍, ପିଉଛନ୍। ତ ପ୍ୟାରେଣ୍ଟସ୍ ଟିକେ ସେ ଜିନିଷ୍ ଉପରେ ଧ୍ୟାନ ଦଉନ୍ ଯେ ଝିଅ ପିଲା ଏନ୍ତା କିଛି ନାଇଁ କରୁନ୍ ବୋଲିକିନା। ଆଉ ସେ ଯଦି ସପୋର୍ଟ କରବେ ବୋଲେ ସେ କାଏଁ ହେଲା ଯେ କରବେ ସେ ଜିନିଷଟା? ଆଉ ତାଙ୍କର କ୍ୟାରିୟର ତାପରେ ଠିକ୍ ସେ ଷ୍ଟାର୍ଟ ବି ହେଇଯିବା ଆଉ ତାଙ୍କୁ କିଛି ପ୍ରୋବ୍ଲେମ୍ ଫେସ୍ କରବାକେ ନି ପଡ଼େ। ଆଉ ଜାଦାତର ଝିଅ ସକ୍ସେସ୍ ବି ପାଇପାରବେ ସେ ଜାଗାରେ। କାଏଁ କି ଜବ୍ ଗୁଟେ ଝିଅ ଏକଲା ଷ୍ଟ୍ରଗଲ୍ କରସି, ସେ ତାର୍ ଉପରେ ବହୁତ ସାରା ପ୍ରେସର ଥିସି, ଆଉ ପ୍ୟାରେଣ୍ଟସ୍ ସାଙ୍ଗେ ଥିବେ ବେଲେ କିଛିଟା କମ୍ ହେସି ତାର୍ ସେଫ୍ଟିକେ ନେଇକିନା। ଆଉ ପ୍ୟାରେଣ୍ଟସ୍ ସାଙ୍ଗେ ଥିବେ ବେଲେ ତାର୍ କନଫିଡେନ୍ସ ବଢ଼ି ପାରସି, ଆଉ ସେ ସବୁ ଜିନିଷ କରି ବି ପାରସି। ମୋର୍ ପ୍ୟାରେଣ୍ଟସ୍ ବି ସେଇ ସମାନ, ମୋର୍ ସାଙ୍ଗେ ଯାଏସନ୍। ମୁଇଁ ଯେନ୍ ବି କମ୍ପିଟିସନ୍‌ରେ ଯାଏସିଁ, ସେ ଯାଏସନ୍। ତ ମୁଇଁ ଷ୍ଟେଜ୍‌ରେ ଥିସି, ମୋର୍ ମମି ତଲେ ଥାଇକିନା ମତେ ଦେଖୁଥିସନ୍, ଆଉ ମତେ ବି ଲାଗ୍ସି ମୋର୍ ମମି ଦେଖୁଛନ୍ ବୋଲି। ତ ମତେ ଲାଗ୍ସି କି ହଁ, ମୋର୍ ମମି ଅଛନ୍, ମୋର୍ ମମି ଦେଖୁଛନ୍, ମତେ କହେବେ, କାଣା ଯଦି ଖରାପ ବି ହଉଛେ, ବେଲେ ବି ସେ ସପୋର୍ଟ କରବେ ସେ ଜାଗାରେ, ଆଉ ଖରାପ ହଉଛେ ବେଲେ ସେ ଦେଖିକିନା ମତେ କହେବେ। କାରଣ ବାକି ମାନେ ନାଇଁ କହନ୍ କି ତୁମର କାଣା ଭଲ୍ ହେଲା, ଠିକ୍ ହେଲା, ନିଜର ଘରର ଲୋକ୍ ହିଁ କହେସନ୍ କାଣା ଭୁଲ୍ ହେଲା ଯେ। ତ ସେ ଜିନିଷଟା ପ୍ୟାରେଣ୍ଟସ୍ ଥିବେ ବେଲେ ବେଶୀ ସୁବିଧା ହେବା, ଆଉ ମୋର୍ ପ୍ୟାରେଣ୍ଟସ୍ ତ କରସନ୍ ସେ ଜିନିଷଟା ଏକା। Thank you Swagatika, ଆଜି ଆମ କାର୍ଯ୍ୟକ୍ରମକୁ ଆସିଥିବାରୁ, ଆମକୁ ସମୟ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ତାହେଲେ ଆପଣମାନେ ଦେଖୁଥିଲେ ଯେ ଆମ ସହିତ ଆଜି ଥିଲେ ବଲାଙ୍ଗୀରର ଝିଅ, ଜଣେ ପ୍ରୋଫେସନାଲ ମଡେଲ ସ୍ୱାଗତିକା କୁଅଁର। ଆମେ ତାଙ୍କ ସହିତ ଆଜି ଆଲୋଚନା କଲୁ ତାଙ୍କ ମଡେଲିଂ କ୍ୟାରିୟର ବିଷୟରେ କିଛି, ତାଙ୍କ ବିଷୟରେ କିଛି। ତାହେଲେ ତାଙ୍କର ଆଉ ଗୋଟେ ଆଲବମ୍ ଆସୁଛି, ଅବୁଝା ହେଉଛି ମନ। ଆପଣମାନେ ସେଟା ଦେଖିବାକୁ ବିଲକୁଲ ମଧ୍ୟ ଭୁଲିବେ ନାହିଁ, ନିଶ୍ଚୟ ଭାବରେ ଦେଖିବେ। ଆଜି ସେ ଆମ ସହିତ ଫ୍ୟାସନ ଇଣ୍ଡଷ୍ଟ୍ରି ବିଷୟରେ ଅନେକ କିଛି ତଥ୍ୟ ଆଲୋଚନା କଲେ ଏବଂ ଅନ୍ୟମାନଙ୍କୁ ଏ ବିଷୟରେ ମେସେଜ ମଧ୍ୟ ଦେଲେ, ଅତି ସୁନ୍ଦର ମେସେଜ ଦେଇଛନ୍ତି। ତାହେଲେ ସେ ଆଗକୁ ଏପରି ଭାବରେ ତାଙ୍କ କ୍ୟାରିୟର ଆଗକୁ ଯାଉ, ସେ ଆଗକୁ ବଢ଼ନ୍ତୁ ଏବଂ ଆମ ଅଞ୍ଚଳ ପାଇଁ, ତାଙ୍କ ପରିବାର ପାଇଁ ଗର୍ବ ଏବଂ ଗୌରବ ସାଜନ୍ତୁ। ଆମେ ତାଙ୍କୁ ଆଉ ଥରେ ଧନ୍ୟବାଦ ଜଣାଇବାକୁ ଚାହିଁବୁ ଏବଂ ଅନେକ ଶୁଭେଚ୍ଛା ଜଣାଇବାକୁ ଚାହିଁବୁ ତାଙ୍କର ଆଗାମୀ ଭବିଷ୍ୟତ ପାଇଁ। ତାହେଲେ ଆସନ୍ତା ଅଧ୍ୟାୟରେ ପୁଣି ଦେଖା ହେବା ଆମ ଅଞ୍ଚଳର ଆଉ ଜଣେ ପ୍ରତିଭାଙ୍କ ସହିତ ଏହି କାର୍ଯ୍ୟକ୍ରମରେ। ଆଜି ଆମକୁ ବିଦାୟ ଦିଅନ୍ତୁ। ନମସ୍କାର। You are watching ABS News Bulletin.